କେତେ ଖରା ଦେଖ ତ ରେ ବୁଆ, କେତେ ବଜୁଛେ? 1, 2 ବଜବା। ହେ, ଶୁଇ ଶୁଇ କରି ଉଠି ଗଲୁ ନା। ଏଟା ଟିକେ ଖାନା ପିନା ଫେର୍ ଟାଇମ୍ ହେଇଗଲା। ଏଇଟା ଗୁଟେ କୁଦଲା ନ। ଇ ବୁଆକୁ, ଇ ବୁଆଟା ଗେଲେଇ ଏ ପିଇବାର୍ ଲାଗି। ନାଇଁ? ଏଟା ଭଣୁ ଗେଲେଇ ଏ। ହଁ, ଦେଖୁଛ, ଦେଖୁଛ, କିଏନ ଥିଲା ଗେଲେଇ, ଆସିକରି ଗେଲୁ କରୁଛୁ ନାଇଁ? ଦେଖୁଛ, ଦେଖୁଛ। ତଲେ ଉନଲାନ ହେଇଛେ, କାଁ କର୍ମା, ପଙ୍ଖା ନାଇଁ ଚଲବାର୍ ବେଲକେ। ଖାଇବୁ କେଁ? ଗୁଟେ ଲେ ଯା। ଗୁଟେ ଲେ ଯା। ଭୂତ ବାଟେ ପଡ଼ି ଯାଇଥିଲା। ଖାଇ ପକା ଗୁଟେ, ଗୁଟୁ। ଦେଖେନି ବାବୁ। ମସ୍ତ ଲାଗୁଛେ ଛତୁଆ ଥିନେ ବନେଇ। ସୁଜି ଥି ବନେଇଥିଲି, ଅଳ୍ପ ଟିକେ ବାକି ଦେଇଛେଁ। ପାନ୍ ମୁହଁରେ ଥିଲା ବେଲେ ଦେଇନେଇଛେଁ। ଆଜି ମସ୍ତ ଲାଗୁଛେ। ବାହାରର୍ ଖରା ଦେଖ ନେ କହନ। ଏନ୍ତା ଖରା ଥି ଲୋକ୍ କବାର୍ କମ୍ ଭିଲ ଯାଉଛନ୍, କାଁ କରବ? ଇବେ ଦେଖ ରେ ସେ ଲାଲ ଲାଲ ଲିପଷ୍ଟିକ। ତୋର ମା ଘିନି ଦେଲା ଯେ ଫେର ଇଏ କହୁଛୁ। ଆମେ ଭିଲ। ଦେ, ରଖିଦେ, ଦେ। ହେଥିର୍ ମୁଇଁ ବୁଝି ପାରସି। ଦିଅ ଆମକୁ ଟିକେ ଫୋନ। ଚାଟି ହେବେ ଗୁଟେ, ସବୁଆଡ଼େ ନେ ପକା। ଟିକେ ବାକି ବାଦଲ କଲା ଏକ୍ସଟ୍ରା। ମାଡ଼ି ନଉଛେ କିଡ଼େ। ଦେ ନା, ପକଡ଼ା ଦେ। ଦେଖୁଛୁ, ହେଟା ପକାବା ଆଉ ମାରବା। ଦିଅ। ଯା, ପେନ୍ ଟିକେ ଆନ୍ ପିମା। ମୁନେ ହେଟା ମେଲା ହେଇଥିଲା, ଗୁଡ଼ୁଗୁଡ଼ୁଥିଲି ତଲେ। ତଲେ ଗୁଡ଼ୁଗୁଡ଼ୁଥିଲି। ଷ୍ଟାର୍ଟ ଏନ୍ତା କରି କେନ୍ତା ଦିଶୁଛେ ଦେଖ ପହେଲା। ଯେନ୍ତା ଦିଶେ ଇ ବାପା, ହାତେ, ହାତେ। ଇଏ ଶଶୁର ପୋଲା ରେ। ଜାନ ଭଇଆ। ଯା ଦେ, ଏଇଟା ଧରିଲେ ଜାନ ଭଇଆ। ହଁ? ମୁଇଁ ଫେର୍ ଯିମି। ମନୀଷା ଯିବା? ହଁ, ଦେ, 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 ଦେ। ହଁ, ଦେ। କେନି ଗଲା, କେନି ଗଲା? କାଁ ଗଲା? ଯା, ଯା। ହଁ। ଖାଇବୁ ଟିକେ ଥିନେ ହେଲେ ଗୁଟେ। ବେଦୁ କା ବନା ମାନେ ହେଲେ ଫିର୍ ଛତୁଆ ତ ପିଇଛୁ। ସୁଜି ଅଛେ। ସୁଜି କାଁ? ଆନ୍, ଆନ୍ ଟିକେ ମା। କିପରି ଖୁସି ଅଛନ୍ ବୋ? ପଇସା ବି ଦେଲେ, ନାଇଁ ଦେଲା? ଲୁହା ବାଲା ନାଇଁ ଦେଲା? ମୋର୍ ସୁତର ପିଲାକେ ଦେଖ, କେନ୍ତା ନାକ କାଟି ହଉଛେ ଯେ। ମୋର୍ ସୁତର ପିଲାକେ ଦେଖ, କେନ୍ତା ନଖ କାଟି ହଉଛେ ଯେ। ସୁତର ପିଲା କେନ୍ଟା ଏଗା? ଇ ସଲ୍ଦି। ସୁତର ପିଲା କେନ୍ଟା ଏଗା? ହଁ। ୟା ବୁତି ପଢ଼ି ଯିବୁ ବେଟା। କାଣା ପଢ଼ବୁ? ଆ ପଢ଼ବୁ। ଅ ଭିଲନି, ସିଧା ଆ। ହଁ, ଆ ପଢ଼ବା ମୋର୍ ବେଟା। ଏଥର ମୋର୍ ବେଟା ଲେଖ୍ସି, ସେ ହାତୀ ଘୁଡ଼ା ଫଟୁ ଫୁଟା ଥିସି, ବହି ଦୁଇଟା ଘିନି ଦେମି। ନା ଗା ବୁଟୁ? ଇଟା ସେଟା କୁକୁର, ଏନ୍ତା ପଢ଼ବା, ବିଲେଇ, ଡଗ୍ ମାନେ କୁକୁର, ଏ ନା, ନା, ବଡ଼ ନାଇଁ ବୋଲି କଲେ କଲେ ରହି। କେଟ୍ ମାନେ ବିଲେଇ, ଏନ୍ତା ମାନେ ବଲଦ୍ କେ କେନ ଦେଖୁଛେ ଯେ ମୋର୍ ବୁଟୁ ତ ଲିମ୍ ଗଛ୍ କେ ଦେଖୁଛେ। ଘିନି ଦେମି ହେ ବହି ଗୁଟେ ବୁଟୁ। କୁତୁରି ଝୁରି। ପଢ଼ବା ମୋର୍ ବୁଟୁ ଚିହ୍ନି ଚିହ୍ନି ଏଥର। କେତେ ଦିନୁ ଘିନି ଦେମି, ଘିନି ଦେମି ବୋଲୁଛେଁ। ଏକା ନାଇଁ ପେବାର୍, ବଜାରେ ଥିଲା ସେଥିରେ ମୁଇଁ ନାଇଁ ସୁର୍ କଲିନ। ହଁ, ହାମା ଗୁଟେ ଇଟା ଆଇଛେ ଦେଖ, ଆହା, ହାମା ମାନେ ନାଇଁ ଚରଲେ କେନ୍ତା କରବି ଦେଖ ତ। ଦୁଇପହରେ ବିଲ ଚରୁଛନ୍ ଇଟା, ଚରି ଚରି କରି ଘରକେ ପଲେଇଛେ, ପେନ୍ ପୁନା ଘେ ଢୁଳି ହେଲାନ ସିଆଡ଼େ, ଡାଲିଆ ଡୁଲି ଉବୁଡ଼ି ନେଲାନ। ଇଟା ଫିର୍ ଦେଖୁନ୍, ଇଟା ଯେନ୍ ଲଟା ଟିକେ ଟିକେ ବାଗି ଜିଇଁଲା ବାଗି ଦିଶୁଛେ ଇଟା, ଚରୁଛେ। ଆହା, କେତେ ଖରାଥି ବିଲ ଚରବାର୍ କେ ପଡୁଛେ ଦେଖୁଛ। କେନ୍ ଆଡ଼େ କୁକୁର୍ ଗୁଟେ ଉ କରୁଛେ। କେଲ୍ ବେଲ୍ ବୁଡ଼ୁଲେ କୁକୁର୍ ମାନେ ଭୁକଉଛନ୍ ହେନ୍ତା। ଦେଖୁନ୍, ମୋର୍ ସୁନା ବାଚ୍ଚା କେଇଛେ ଗା? ମୋର୍ ସୁତର୍ ବାଚ୍ଚା କେଇଛେ ଗା? କେନ୍ଟା? ହେଟା। ହଁ, ଇଟା ମୋର୍ ସୁତର୍ ବଛା ଏ। ଟିକେ ବଦମାସ୍ ନୁହେଁ ନା ଗୁଟେ? ହାମା, ହଁ, ଆଉଛେ ବେଟା। ଚୋର୍ ତିଲଉଛେ। ମୋର୍ ପଟାଖଟ୍ ଦେଖ, କେନ୍ତା ଖରାଥି ପଡ଼ିଛେ ଯେ, ଆହା। ପାଟି ଫୁଟା ହିଁ ବା, ଏତ୍କି ଖରାଥି ସୁପ୍ତି ସେ ଏତେ ପଡ଼ିଛେ ବାହାରେ ଦେଖ। ଆ, ଆ, ଆ। ଡରି ମରସି ଫିର୍ ଘେ ଦେଖୁଛ? ଯା ନେ ଡର ଯା, କିଛି ନାଇଁ କରେ ଯା। ଦେଖୁନ୍ ଫ୍ରେଣ୍ଡସ୍ ମାନେ, ଇଟା ଯାଉଛେ ମୋର୍ ବୁଟୁ। ଇଟା 2 ବଜିଆ ଖରାରେ ଇଟା ହାମାକେ ପେନ୍ ଟିକେ ଦେଉଛେ, ତାପରେ ଦେମି ବୋଲୁଛେ, ଇଟା ଯାଉଛେ ଦେଖୁନ୍। ଆ, ଆ, ଡାକିନେ। ଆ, ଆ, ଆ। ଆ, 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 ହେନ ଥୁଇନେ, ହେନ ଥୁଇନେ, ହେନ ଥୁଇନେ, ହେନ ଥୁଇଦେ। ହେନ ଦେବୁ। ହଁ, ଯା, ଦିନି ଯା। ହଁ, ହେ ଖୁରିଥି ରୁକି ଦେ, ହେ ଖୁରିଥି ରୁକି ଦେ, ଯେନ୍ ଅଛେ ଖୁରିଥି ରୁକି ଦେ, ପଲି ଆ। ଆ, ଆ, ଆ। ଥୁଇଲୁ। ହେନ ଥୁଇବୁ ଯେ ପିଇବା, ଇ ତାର୍ ନିକେ ଯିବାର୍ କେ ଡରି ମରୁଛେ। ନା, ନା, ପିଇବ ନା। ନାଇଁ, ନାଇଁ। ଗଲା ବେଲେ ପିଇବା ହାମା ଥୁଇଦେ। ଆ, ହଁ, ପଲି ଆ। ଫ୍ରେଣ୍ଡସ୍ ମାନେ ଦେଖୁନ୍, ଇଟା ତିନ୍ ଥର୍ ତିନ୍ ଜଣ ଦେଲା ବେଲେ ଇଟା ହାମା ଇଟା ପିଉଛେ ଥିର୍। ଆହା, 2 ବଜିଆ, 2.5 ବଜିଆ ଖରାଥି କାଣା ହେଲେ ସୁଖା ଲଟା ଚୋରି ଚୋରି ଶୋଷନେ ଲାଗିଯାଇଥିବା। ଫିର୍ ବି ତାର୍ ପେଟ୍ ଢୁକି ଯାଉଛେ ଦେଖ। ମୋର୍ ବୁଟୁଙ୍ଗ ଭି ଘେ ଦେଇଥିଲା ଦେଇ, ମୋର୍ ଆଦି ବେଟା ଅଧା ବାଟଲେ ଦେଇକରି ଆଏଲା। ଡରି ମରସି ଫିର୍ ହାମାକେ, ଫିର୍ ବି ମୋର୍ ବିଚରା ବେଟା ଯାଇଥିଲା। ତ ସବୁ ପିଇ ନେଲା ଦେଖୁନ୍ ସେ। ଏତେ ତା କେତେ ଥିରେ। ହେଡ଼େ ବଲଦ୍ କେ କହ। ଟିନ୍ ଟିନ୍ ପେନ୍ ପିନବାର୍ ବଲଦ୍। ହୁରେ ଥିର୍ ଥି କାଣା ତାର୍ ମନ ଭରବା। ପିଇବା। ହଁ? ହଁ, ବଏଲା। ତାର୍ପରେ କିନି ଫ୍ରେଣ୍ଡସ୍ ମାନେ, ଇଟା ଝୁରିଏ ଘିନିଥିଲି 2.5 ବଜେ ଆଡ଼େ ବେଲେ, ଇଟା ମୁଇଁ ନଉଛେଁ ଝୁରି, ବଲିଆ ଝୁରିଏ ବାଛବାର୍ ଲାଗି ନଉଛେଁ, ହେଟା ବାଛମି ଆଉ ତାର୍ପରେ ବେଲହୁକା ରାନ୍ଧମି ବୋଲିକରି ଇଟା ତିନିଟା ଝୁରି ଘିନି ପକେଇଥିଲି। ଇଟା ମୁଇଁ ହଦ୍ରି ନେଲି ଟିକେ ବାକି, ତାର୍ପରେ ଭିଡିଓ ମାନେ ଦେଖଲି, ୟୁଟ୍ୟୁବରେ ଭିଡିଓ ମାନେ ଦେଖଲି, ତାର୍ପରେ ଗଲି ଇଟା ବାଛଲି। ଦେଖୁନ୍, ଇଟା ବଲିଆ ଝୁରି ବାଗି ଲାଗୁଛେ। ଏ ବଲିଆ ଝୁରି ତିନିଟା ଅଛେ। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଭିଡିଓକେ ଦେଖୁନ୍, ଭିଡିଓ ଭଲ୍ ଲାଗିଲେ ଲାଇକ୍ ଟେ କରବେ, ଯେନ୍ ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍‌କେ ପ୍ରେସ୍ କରବେ ଯେ ମୋର୍ ନୂଆ ନୂଆ ଭିଡିଓର ନୋଟିଫିକେସନ୍ ଆପଣମାନଙ୍କର୍ ନିକେ ଯିବା। ଆଉ ଯେନ୍ ମାନେ ନାଇଁ ଦେଖିକରି ଭିଲ, ସରି, ଯେନ୍ ମାନେ ଦେଖୁଛନ୍ ସବସ୍କ୍ରାଇବ୍ ନାଇଁ କରବାର୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ ଟେ କରି କରି ଦେଖୁନ୍।